ଫେର୍ ଦେଖା ଦେଇଛେ ଗୁଟେ ଭାଲୁ। ଆଉ ଭାଲୁର୍ ଲାଗି ଲୋକ୍ ଇହାଦେ ଡରେ ଅଛନ୍। ଆପଣମାନେ ଜାନିଛନ୍, କିଛି ଦିନ ଆଗରୁ ଆମର୍ ବରଗଡ଼ ଜିଲ୍ଲା ଘେଁସ୍ ଏରିଆକେ ଗୁଟେ ଭାଲୁ ଝାଞ୍ଜ ପାହାଡ଼ନୁ ଖାଇବାର୍ ଲାଗି, ପାଏନ୍ ପିଇବାର୍ ଲାଗି ପଲେଇ ଆସିଥିଲା। ଆର୍ ଭାଲୁକେ ଲୋକ୍ ଖେଦବାର୍ ଲାଗି ଭାଲୁଟା ଇ ଗାଁନୁ ସେ ଗାଁକେ ଜୀବନର ଛଡ଼ା ଦୌଡ଼ୁଥିଲା। ଇ ଘଟଣାକେ ନେଇକରି ବନ ବିଭାଗ ବି ଭାଲୁକେ ଝାଞ୍ଜ ପାହାଡ଼କେ ଖେଦବାର୍ ଲାଗି ବହୁତ ସଂଘର୍ଷ କରୁଥିଲା। ହେଲେ ଭାଲୁକେ ଝାଞ୍ଜ ପାହାଡ଼କେ ଖେଦବାର୍କେ ବିଫଲ ହେଇଥିଲା ବନ ବିଭାଗ, ଯେନ୍ଥିର୍ ଲାଗି ଭାଲୁ ଇ ଗାଁନୁ ସେ ଗାଁ ବୁଲୁଥିଲା। ଲୋକଙ୍କର ମନ ଭିତରୁ ଭାଲୁର ଡରଟା ନାଇଁ ଲିଭିଥିବାର୍ ବେଲକେ ଇହାଦେ ଫେର୍ ଗୁଟେ ଭାଲୁ ପେଟୁପାଲି ଗାଁରେ ବୁଲୁଥିବାର ଦେଖବାର୍କେ ମିଲିଛେ। ବରଗଡ଼ ଜିଲ୍ଲା ଘେଁସ୍ ସହେଲା ପେଟୁପାଲି ଏରିଆନେ ଫେର୍ ଗୁଟେ ଭାଲୁ ଦେଖବାର୍କେ ମିଲିଛେ। ଗାଁର ଝନେ ଜୁଆନ ପିଲା ଭାଲୁକେ ରାତିରେ ବି ଗାଁରେ ବୁଲୁଥିବାର ଦେଖିଛନ୍। ସକାଲୁ ଇ ଘଟଣାକେ ନେଇକରି ଘେଁସ୍ ବନ ବିଭାଗକେ ଜନେଇ ଦିଆଯାଇଥିଲା। ଘେଁସ୍ ବନ ବିଭାଗ ଭାଲୁକେ ଖେଦବାର୍ ଲାଗି ପେଟୁପାଲି ଏରିଆକେ ଯାଇଥିଲା, ହେଲେ ଭାଲୁକେ ନାଇଁ ଦେଖିକିରି ଫିରି ଆସିଥିଲା ବନ ବିଭାଗ। ଭାଲୁ କାଣା ଗୁଟେ ଜାଗାନେ ରହେବା? ଝାଞ୍ଜ ପାହାଡ଼ ଏରିଆରେ ପ୍ରବଳ ଖରାର୍ ଲାଗି ଜଙ୍ଗଲ ଜଲି ପୁଡ଼ି ପାଉଁଶ ହେଇଥିବାର୍ ବେଲକେ ପିଇବାର ପାଏନ୍ର ବ୍ୟବସ୍ଥା ନାଇଁନ, ଯେନ୍ଥିର୍ ଲାଗି ପଶୁମାନେ ଗାଁ ମୁହାଁ ହେଉଛନ୍। ଯେନ୍ଥିର୍ ଲାଗି ଝାଞ୍ଜ ପାହାଡ଼ର ଭାଲୁମାନେ ପାଖର ଗାଁମାନକୁ ଖାଇବାର୍ ଲାଗି, ପାଏନ୍ ପିଇବାର୍ ଲାଗି ଚାଲି ଚାଲି ପଲେଇ ଆସୁଥିବାର ଜଣା ପଡ଼ିଛେ। ଝାଞ୍ଜ ପାହାଡ଼ରେ ଯଦି ଇ ପଶୁ ପକ୍ଷୀମାନଙ୍କର ଲାଗି ପାନିର୍ ବ୍ୟବସ୍ଥା କରାଯାଏତା ବେଲେ ଇ ପଶୁମାନେ ଗାଁ ମୁହାଁ ନାଇଁ ହେତେ, ଜଙ୍ଗଲରେ ଠିକ୍ ଭାବେ ରହିପାରବେ ବୋଲିକରି କିଛି ଶିକ୍ଷିତ ବ୍ୟକ୍ତିମାନେ ନିଜର ମତାମତ ଦେଇଛନ୍।